ଗାଇସ୍, ମୁଇଁ ତୁମର କୋରାପୁଟିଆ ଭକୁଆ ପିଲା। ଆଜି ମୁଇଁ ସକାଲ ସକାଲ ଗାଡ଼ି ଦାଡ଼ି ବାରେଇ ଦେଲି, ତ କେନେ ଯିବି ମୁଇଁ ମିଶା ଜାନି ନା ପାରଲିନି। ହେଲେ ଆମର୍ ମାମା ଫୋନ୍ କଲା ଯେ ନାଇବାଞ୍ଜା, ଆଜି ଗୋଟେ ପିକନିକ୍ ଗୋଟେ କରବା ନୂଆ ବର୍ଷର, ଆମର୍ ଫ୍ୟାମିଲି ସବୁ ବୋଲି କହିଲା କେ, ହଉ ଠିକ୍ ଅଛେ ମାମା ବୋଲି ମୁଇଁ କହିଦେଲି। ତ ମୋକେ କହିଲା ସେ ଫାଦା ପାଖେ ଆ ବୋଲି କହିଲା, ତ ଫାଦା ପାଖେ ଗାଲିନି ଟ୍ରାକ୍ଟର ଧରି କରି ମଟନ୍ ଭୋଜି ଖାଇବା ପାଇଁ ବୋଲି। କାଇ ରାନ୍ଧା ରୁନ୍ଧି କଲାଇ କି ନାଇଁ ତା, କାଟାକୁଟି କଲାଇ କି ନାଇଁ ତା, ଯାଇ ଦେଖବା, ତାପରେ ମଟନ୍ ଖାଇବା ହେଲା। ଦେଖୁଥିବ ସା, ମୁଇଁ ଭୋଜି କରବାର୍ ଲଗେ ଆସି ପହଞ୍ଚି ଗଲି ଅଛି। ଦେଖା କେନ୍ତି ଛେଲି କାଟଲାଇନ ସେତେ ଧାରି କରି। ଦେଖିପାରୁଥିବ ସା, ଆମର୍ ମାମା, ଆମର୍ ଭାଇମନ୍, ଆମର୍ ଭଞ୍ଜାମନ୍ ସବୁ ଲୋକ୍ କାଟଲାଇନି। ଆଜି ପୁରା ମଟନ୍ ଭୋଜି ହବ, ଆମ ଭୟଙ୍କର କରି ଖାଇବାର ଅଛି ଆଜି। ଦେଖିପାରୁଥିବ ସା। ଏବେ ଯିବି ମୁଇଁ ତାଙ୍କର୍ ପାଖେ, ଗାଲେ ସରେ ଦେଖାଇବି। ଦେଖୁଥିବ ସା, ଏଦେ କାଟାକୁଟି କରି ସାରଲା ହେଇକି ଏବେ ଫୋଡ଼ାଫୋଡ଼ି କରବାଇ। ତ ଗୋଟେ ଲୋକ୍ ଝିକି ଆନଲାନି, ଦେଖୁଥିବ ସା। ଏ ଗୋଟେ ଲୋକ୍ ଚୁଲି ଫୁକଲାନି। ଛେଲି ସାମ୍ ଉରର ବାକେ, ଦେଖୁଥିବ ସା। ଏଟା ଆଇଲାନି ଛେଲି ଦାରୁ, ଗଡ଼ ଦାରୁ। ଦେଖୁଥିବ ସା ଏଦେ। ଏଟା ଛେଲି। ଆତନି ଫିଲୁ, ଦେଖୁଥିବ ସା, କାତି କାଟା ଧରି ଆଗେ ହାଜର ହେଇଗଲା ଅଛେ। ଦେଖା କେନ୍ତି ଟକଲାନି। ଏବେ ଏତି ଛେଲି ବି ପଡ଼େଇ ଭାଇ, ଜଇଲା ଗାଇଲେ ଏବେ ଦେ। ଆରେ ଅଧା ଲୋକ୍ ଆସତ୍ ନାଇଁ ତା। କେନେ କେନେ ଗଲା ଗଲା, ଚାଉଲ ଉଠେଇବା ଗଲା ଅଛତ୍ ଘରେ। ଆମର ଜୟ ଫୁକୁ ଖାଇଡ଼ା ବୋଲି କହିସି, ଶୁନ, ପଦେ ଶୁନ ଦେଖୁ। ତ ଖାଇଡ଼ା କଲାସ ନି ଭାଇ ନା? ଏଟା ଆଜି ଆମର ପିକନିକ୍ ଚାଲଲାନି। ଖାଇ ପିକନିକ୍ ଏଟା? ଏଟା ସବୁ, ଏଟା ହେଲେ ମୁଁ ଜାନା ନାଇଁ ଯେ, ଏତେ ଭାଇନା କଲ କହି ଦେଖା ବୁନେ। ଫାନ୍ଦାରି ଉଠେଇଲୁସ୍ କି ଭାଇନା? ଆଜ୍ଞା। ଏଟା ଖାଇ, ଏଟା ଖର୍ସା ବେଟା ପାନି ଗରମ କଲାସ ନି? ଏଠି ଭାତ ରାନ୍ଧବ। ଭାତ ରାନ୍ଧସା କି? ଓଇ, ଭୋଜି ଭାତ। ଓହୋ। ନୂଆ ବର୍ଷ ଦିନେ ପିକନିକ୍ କରୁ ନାଇଁ କି ନାଇଁ, ଆଜି କରି ନା ପାରଲୁ। ତୁମେ କୋରାପୁଟିଆ ଦେଶୀ ବାବୁ ପରା ଦିଶଲାସ ନି ହୋ। ସେ ନାଇଁ ତାର ଭାଇ ନା, ଆମର ସାନ ଭାଇ। ଓହୋ। ଖୁଡ଼ି ବୋଲେ ଖାଇଟା? ଖୁଡ଼ି ବୋଇଲେ କୋରାପୁଟ ଦେଶିଆ। ଓହୋ। ଦେଖୁଥିବ ସା, ମୁଇଁ ଛୁଆ ପାଖ ଗାଲିନି, ଜନ୍ତି ପାନି ଆନଲାଇନି ସେମନ୍ ରାନ୍ଧବାକ ବୋଲି କରି। ଆମର ସମଧି ଆସି ପାନି ଡୁମଲାନି ଛୁଆ ଲୋକ, ଦେଖା ଏଟା ଆମର ଛୁଆ। ନମସ୍କାର ଭାଇ ଭଉଣୀ ସବୁକେ। ହଁ, ମାଇଜି ମାରଲା ମକାରେ ଆଜି ମୁଇଁ ଉଠେଇଲେ ଛୁଆ ପାଖେ ପାନି ନେବାକେ। क्या बात है सर, क्या बात है सर, क्या बात, ये बात है। ଦେଖୁଥିବ ସା, ଏଟା ହେଲାନି ଆମର ପୂର୍ବ କାଲର ଛୁଆ, ଦେଖିପାରୁଥିବ ସା। ଏଥିରେ ପାନି ଖାଇଲେ, ନଡ଼ିଆ ପାନି ଖାଇଲା ପରା ମଧୁର ଏଥିରେ। ତ ହେଲା କି ନାଇଁ? ତ କହିବାକୁ ଗଲେ ଅଲପ ସଫି ହେଇଗଲା। ଆରେ ଏତି ବୋଲେ ଏତେ ଆସୁ ନାଇଁ କି ନାଇଁ, ତ ସଫା ସୁତର ମିଶା ଏତେ ଠିକରେ ନାଇଁ ବୋଲା ପରା। ହାତେ ଯେ ସାନଟା ହେଇଗଲା, ନହେଲେ ଆଗେ ଏତି ବଡ଼େଟା ପାର ରହିଲା ଆଗରୁ। ଦେଖା କେନ୍ତି କ୍ଲିୟର ପାଣି ଦେଖା। ଅମୃତ ପାଣି ପରା ଲାଗ୍ସି, ଏଥିରେ ପାଣି ପିଇଲେ ଭୟଙ୍କର ଥଣ୍ଡା ପୁରା। ଆଜି ଏ ଭିଡ଼ିଓ ବନାଇବାର କାରଣ ହେଲାନି, ଆମର ସବୁ ଭାଇ ଭଉଣୀ ମନ ସବୁ ଦାଦା, ମାମା, ଆତା ସବୁ ଲୋକ ଆସି ଭୋଜି ଲୋକ ଖାଇବୁ। ତ ଦେଖିପାରୁଥିବ ସା କେନ୍ତି ରେଡ଼ି କଲାଇନି ରାନ୍ଧବା ଲାଗି, ଛେଲି ମେଣ୍ଢା କାଟାକୁଟି କଲାଇନି। ଦେଖୁଥିବ ସା, ଆମର ମାମା ମୁଣ୍ଡ ଉରଲସି ଏବେ, ଜୟ ଲଗଉନି ବାର କଲା। ଆର୍ ଦୁଇ ଲୋକ, ଦୁଇଟା ଘୋଡ଼ା ଦାରି ଛେଲି ପଳେଇଲେନି, ଦେଖୁଥିବ ସା କେନ୍ତି। ଗୋଟେ ଲୋକ ଜାଗଲା ସେ କାଟି ଦାରି। ଏଟା ଆମର ଆତନି ଫିଲୁ, ଗଧୁଆ ଫାଡ଼ିଆ। ଦେଖୁଥିବ ସା, ଆମର ବାଞ୍ଜାରି ତାର ଡାଡ ଆଇଲେନି ଆଦେ ଫାଲାଇ ଫାଲାଇ କରି ଭୋଜି ଖାଇବାକୁ ବୋଲି। ଭୋଜି କରବା। ଭୋଜି କରବା କେ। ହ୍ୟାଲୋ ଗାଇସ୍ ବୋଲ ନା। ଦେଖୁଥିବ ସା, ମୁଇଁ ପିଠା ଖାଇଲିନି ବୋଲ। ଆମର ଭଣଜା ପିଲା, ଦେଖୁଥିବ ସା, ଛେଲି ମାଉଁସ ଖାଇବାକୁ ବୋଲେ ଆଗେ ଖାଏ। ତୁମେ କେବେ ଏନ୍ତା ଛେଲି ପଡ଼ାଇବାର ଦେଖିନ ରୁଆସ, ଫାର୍ଷ୍ଟ ଟାଇମ୍ ଦେଖୁଥିବ ସା। ଦେଖା କେନ୍ତି କେନ୍ତି ପଡ଼ା ହେଲାନି, ପାନି ଭିଜାଇ ଭିଜାଇ କରି। କେନ୍ତି ପଡ଼ାଇଲେନି ଦୁଇ ଲୋକ। ତୁମର ବାଟେ ତ ଏନ୍ତି ନ ପଢ଼ାଇତି ରଥ, ଦେଖ କେନ୍ତି ପଢ଼ାଇଲେନି ଦୁଇ ଲୋକ୍, ହାତ ଗରଦାରି କରି। ଦେଖତି ରହିସା। ଏବେ ଦେଖି ପାରତି ରହିସା, ଏବେ ଛେଲି ପଢ଼ାଇ କରି ରେଡି ହେଇଗଲା ସେ କାଟବାକେ। ଆରେ ଏ ବାଟେ ତ ମୁଣ୍ଡ ମାଉସ କାଟି ସାରାଇଲେ ଏବେ। ଦେଖତି ରହିସା। ପିଆଜ କାଟୁମନ୍, ମର୍ଚି କାଟୁମନ୍, ଦେଖା କେନ୍ତି କାଟଲାଇନି। ଆମର କୋରାପୁଟିଆ ଦେଶିଆ ବାବୁ ତ ଏଦେ ଦେଖା କେନ୍ତି ପିଆଜକେ ବେକସାଇ ବେକସାଇ କରି ଅଲଗା ରଖଲାନି, ଆରେ ଲଙ୍କା କାଟଲାନି, ଆର୍ ସେ ବାଟେ କାତି ମିଶୁ। ଆରେ ବାଟେ ଭାତ ଆରେ ଡାଲି ପାଇଁ ବୋଲି ଚୁଲି ବସାଇ ଦେଲା ଏବେ ହାଣ୍ଡି ପାତଲି। ଆରେ ଏଟା ଆମର ବଡ଼ ରାନ୍ଧେଲି ଗଲାନି ଦେଖା, ଏଟା ହେଲାନି ବ୍ରାହ୍ମଣ। ଏ ତ ଆମର ବଡ଼ ଓକିଲ, ଦେଖି ପାରତି ରହିସା, ଏ ହେଲାନି ଆମର ଲିଡର। ଲିଡର ବାବୁ, କାଟା କଲୁସ୍ ନି? ଜୁହାର ବଲ, ଜୁହାର ବଲ ରେ। ଆରେ ଆମର ଗଡ଼ ପଡ଼ାଉ ତ ଏଦେ ଆସି ଆସି ଗଡ଼ ପଡ଼ାଇଲାନି, ଦେଖତି ରହିସା, ଆମର ଚାରଟା ଗଡ଼ ଛେଲିଟା ପଡ଼ାଇଲାନି ଏଦେ। ଏଟା ହଉଛି ଆମର ରାନ୍ଧେଲି, ଦେଖି ପାରତି ରହିସା। ରାନ୍ଧବା ଲାଗି ଏଦେ ଭାତ ଲଗେ ଟିକେ ନମକ ପକାଇଲେନି ତ। ମକାର ଦେଖା ବଲ। ମକାର ଦେଖା ବୋଲି କହିଲାନି ବଲ। ଦେଖା, ନୁନ ପକାଇଲେନି ଭାତ ଲଗେ ଟିକେ, ଖାଲି ସ୍ୱାଦ ପାଇଁ ବୋଲି। ଦେଖି ପାରତି ରହିସା ରାନ୍ଧେଲି ବାବୁ। ଆର୍ ସେ ବାଟେ ତ ଆମର ଭଣଜା ପିଲା ଗୋଟେ ଭାତ ଗୋଟେ ହାଣ୍ଡି ଲଗେ ଅଇଲା ନାଇଁ ବୋଲି ଆରି ଗୋଟେ ହାଣ୍ଡି ଲଗେ ଦେ ବସାଇ ଦେଲା ଅଛ, ଦେଖତି ରହିସା। ଏଟା ମିଶା ଭାତ, ଏଟା ମିଶା ଭାତ। ଦୁଇଟା ଲଗେ ଭାତ ରାନ୍ଧଲାଇନି ତ ଭାତ ନ କେଟେ ବୋଲି। ଖାଇଟାକ ବୋଲେ ନଅ ଘର ଲୋକ ଏଟା ମିଶିକରି କଲୁନି ତ ନୂଆ ବର୍ଷ, ହେତେ ବଲକିନେ ଟିକେ ଆଜି ଟିକେ ଭୟଙ୍କର ଏନ୍ଜୟ ହବ। ଆଉ ଆମର ଛେଲି କାଟୁ ତ ଦେଖି ପାରତି ରହିସା, ଛେଲି ନ କାଟି ବାଜା ମାରି କେଲାନି ପେଟେ। क्या बात है सर, क्या बात है सर, क्या बात, ये बात है। ତାଙ୍କର ପିଲା ଏଦେ ଦେଖା ମୋର ଆଙ୍ଗ୍‌ଠି ଧରି ବୁଲଲାନି, ହେଟା ହଉଛି ବଡ଼ ଲିଡର। ହ୍ୟାଲୋ ଗାଇଜ ବଲ ରେ ବାବୁ। ହେ, କାତି ମାନା। ଆମର ତିନଟା ସରଦାର ମନ ମୁଣ୍ଡ ମାଉସ କାଟି ସାରାଇ ଦେଲା ଏବେ, ଦେଖତି ରହିସା। ଏବେ ଖାଲି ରାନ୍ଧବା ରାଖା ଅଛି। ଗଡ଼ ଲୋକ ତ ରେତ ଧରାଇଲାନି ତାର ଠିଙ୍ଗରି ଚାକୁକେ, ଦେଖତି ରହିସା। ଏତି ମୋର ସେଟ୍। କୋରାପୁଟିଆ ଦେଶୀ ବାବୁ, ଟିକେ କୁହନ୍ତୁ ଦର୍ଶକମାନଙ୍କୁ। ନମସ୍କାର। କିଛି ନାଇଁ, ଏବେ ଟିକେ ମଦ ପେଡ଼ ଖାଇଲେ ଏକା ଖାତା ବାହାରବ। ରାଇଟ୍ କଥା। ନେକ୍ସଟ ସମଧି। ମଦ ଟିକେ ନ ପଡ଼ିଲେ ଟିକେ କଥା ଟିକେ ବାହାରିବ ନାଇଁ ଏକା। ସେ ଟିକେ କଥା ଖାଇତେ ସିଗାନି ବାହାରି ଗଲାନି। ମଟନ ଖାଇବା କି ନାଇଁ? ଏଇଟା ଆମର ଡେଙ୍ଗୁ ସୁପିଆ। ଦେଖିପାରୁଥିବେ ଏଇଟା ଗୋଟେ କେମିତି ଛୁଆଟା ଗୋଟେ ମେ ମେ ହଉଛି ଛେଳି ଭଳିଆ। କାଇ କରୁ, ଆମେ ତ ଗାଈ ଗୋରୁ, କେଡ଼େ ଦେଶିଆ, କେଡ଼େ ବଲ ଓଡ଼ିଆ, ଆମକେ ବି ଜାନା ନାଇଁ। ଆରମ୍ଭ ହେଇଯାଇଛି, ଦେଖତି ରହିସା କେନ୍ତି କାଟଲାଇନି। ମୁହଁଟା ତୋର ଦିଶଲା ବୋଲେ ଲାଲ ମନ୍ଦାର, ତୋ ନାଁରେ ବାଡ଼େଇ ଦେଲି ଛାତିରେ ପୋଷ୍ଟର। ଗୁଡ଼ି ପକାଇ ଦେଲା ଅଛି ଆମର ଭାଞ୍ଜା ପିଲା, ଦେଖି ପାରତି ରହିସା କେନ୍ତି ଡାଇପ୍ ମନ ମାରି କେଲାନି। ଟିକେ ପଡ଼ିଗଲା ତ ଅସ। ଆଲେ ମାଲ ଟିକେ ଦେ ରେ ପସ। ଦେଖା, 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 କେନ୍ତି ହେଲାନି। ଛେମଡ଼ି ମନେ ଦେଲ। ଦେଖା, ସିଙ୍ଗାନି ଜରେ ଜରେ କେନ୍ତି ଜାଗଲା, ଛେଲି କାଟବାର ଦେଖଲାଇନି, ଦେଖା। ଘର ପଢ଼ାଇ କରି ଏବେ ଘର ଧୋଇଲାଇନି ଆମର ଆତ୍ନି ଫିଲୁ। ଏବେ ଆତ୍ନି ଫିଲୁ ଆଗ ଫାଟାବେ, ଏବେ ଆଗ ଦେଖତି ରୁହା। ଦେଖତି ରହିସା, ଏବେ ତ ଭାତ ହେଇଗଲା, ଏବେ ଗାଲବାଟା ଆଗା ଦେଖବାର ଅଛି। ଭାତ ହେଇଗଲା, ଏବେ ଶାଗ ପାଇଁ ରେଡି କରବାର ଅଛି। ହଁ। ବୋଲି ଲାଲ ମନ୍ଦାର, ମୁହଁଟା ତୋର ଦିଶଲା ବୋଲି ଲାଲ ମନ୍ଦାର, ତୋ ନାଁରେ ବାଡ଼େଇ ଦେଲି ଛାତିରେ ପୋଷ୍ଟର। ଓ, ମୁହଁଟା ତୋର ଦିଶଲା ବୋଲି ଲାଲ ମନ୍ଦାର, ତୋ ନାଁରେ ବାଡ଼େଇ ଦେଲି ଛାତିରେ ପୋଷ୍ଟର। ମୋ ଉପରେ ପଡ଼ିଲା ପରେ ତୋରି ନଜର, ଦେହଟା ମୋର ବାସୁଛି ଖାଲି ଅତର ଅତର। ଧରା ଛୁଆଁ ଯଦି ଦେଇଦବୁ ଟିକେ ଧନ୍ୟ ହେଇଯିବି ଧନ, ସାରା ଜୀବନକୁ ତୋରି ପାଖରେ ଫିକ୍ସ କରିଦେବି ମନ। ନ ଚାଲିଲୁ ବୋଲି ନ କେହି ତୋ ପତଲି କମର, ତୋ ନାଁରେ ବାଡ଼େଇ ଦେଲି ଛାତିରେ ପୋଷ୍ଟର। ତୋ ନାଁରେ ବାଡ଼େଇ ଦେଲି ଛାତିରେ ପୋଷ୍ଟର। ତୋ ନାଁରେ ବାଡ଼େଇ ଦେଲି ଛାତିରେ ପୋଷ୍ଟର। ନଚେଇ, ରାଜି ତୁ ହେଇଯା, ତୋ ଚଲା ବାଟରେ ତାଜା ଫୁଲ ଦେବି ବିଛେଇ। ପାଗଲି ବୟସ, ଭାରି କସମସ, ସବୁ ରାତି ଲାଗେ ପୁନେଇ। ମୋ ଅଭିମାନୀ, ଅମାନିଆ ଭାରି, ପାରିବୁନି ମତେ ମନେଇ। ହଁ, କହିବୁ ତୁ। ବର୍ତ୍ତମାନ ଆମର ରୋଷେଇ ସରିଯାଇଛି, ଦେଖିପାରୁଥିବେ। ରାନ୍ଧବାଟା ତ ସରିଗଲାନି, ଏବେ ଖାଲି ଖାଇବାଟା ଏକା ବାକି ଅଛେ। ଦେଖତି ରହିସା, ଆମର गुरुजी इधर में क्या कर रहे हैं? क्या कर रहे हो भैया? धनिया। कुछ नहीं, धनिया दाल काट रहे हैं। धनिया दाल काट रहा है। काट रहा है, काट रहा सुन, काट रहा है ବୋଲକା। ହଉ, ଦେଖିପାରୁଥିବ, ଏପଟେ ତ ଆମର ଡାଲି ବସିଛି, ସେ ବାଟେ ଆମର ମଟନ, ଆରି ଏପଟେ କଣଟା ଏ? ଆତନି। ଆରି ଆତନି ବିଲୁ ତ ଜୁଇ ଲଗାଇବାର ବ୍ୟସ୍ତ ହେଇଗଲା ଅଛି। ଏଟା ତ ଫେଡ଼ମଡୁକୁ। ଏଟା ଆତନି ବିଲୁ ତ ଆସଲାନି, ମୋ ଖତ ଦେଇ ବୋଲି। ଗଡ଼ ଦାରୁ ତ ଏଟା। ଆରେ ପେଟ ଚିରୁ ତ ଏଦେ ଜୁଇ ଲଗାଇଲାନି। ଏଟା ଆମର ପେଡ଼ମଡୁକୁ ଗୁଣ୍ଡା। ଦେଖତି ରହିସା, ପଛବାଟେ ଏକା ମୁହଁ ଦେଖାଇଲାନି, ଆଗବାଟେ ନାଇଁ। ଆରେ ଖାଇବାଟା ପରେ ଦେଖବା, କେନ୍ତି ଖାଇଲୁନି, ଖାଇଟା ଖାଇକେ କେନ୍ତି ତରକାରୀ ରୋଷେଇ ହେଲା ଅଛି, ପରେ ଦେଖୁ ହେଲା। ହେଇଗଲା ଏବେ ଦେଖତି ରହିସା। ନାଇଁ। ଭାତ ମିଶା ରେଡି ହେଇଗଲା। ମଟନ ହେଇଗଲାଣି। ମଟନ ମିଶା ସିଝି ଗଲାଣି, ଦେଖତି ରହିସା। ଓ ମାଇ ଗଡ୍, आज बहुत एंजॉय करके खाएंगे अभी। ରୋଷେଇ ସରିଗଲା ଅଛି, ଦେଖତି ରହିସା, ଏଟା ହେଲାନି ଚିକେନ, ଏଟା ହେଲାନି ମଟନ, ଦେଖତି ରହିସା, ଡାଲି, ଏଟା ହେଲାନି ଭାତ। ଆଜି ପୁରା ମସ୍ତ ଖାଇବାର ଅଛି। ଏଟା ହେଲାନି ଆମର ଏଣ୍ଡକି, ଏଣ୍ଡକି, ଡେଣ୍ଡକି। ଏଟା ହେଲାନି ସିପାନି। ସିପାନି ନୁହଁ, ଡେଣ୍ଡକି। ଡେଣ୍ଡକି। ଆମର ପୂଜାରୀ ବାବୁ ତ ଆଗେ ଏକା ଭୋଜି ଭାତ ଖାଇଲାନି, ଏତେ ଦେଖତି ରହିସା। କେତେ ଲୋକ? କେତେ ଲୋକ? ଏଟା ହେଲାନି ଥଣ୍ଡା, ଯେ ନ ପିଏ ତାକେ ଥଣ୍ଡା ଦେବୁ। କେ ଖାଇବାଇ ସେମନ ବିୟର ଆନଲା ଅଛ, ଦେଖତି ରହିସା, ଏଟା ଦୁଇଟା। ଆମର ପାଇଁ ତ ଫୁଲ ସାଇଜ ପାଞ୍ଚଟା ଆଇଲା ଅଛେ, ଆରି ବାବୁର ବିୟର ଗୋଟେ ଲୁଚାଇ ଦେଲା ଅଛେ, ଦେଖତି ରହିସା, ଦେଲ। ଦେଖା ଦେଲ ଗୋଟେ ଅଛେ। ତୁମେ ଦୁଇ ଲୋକ। ସେଟା ଆସ କହିଲିନି, ମିସ୍ତେ କାମ ବୋଲିନି। କେନ୍ତି ଆଇଲା ଅଛେ ପୂଜାରୀ ବାବୁ ଭାତ? ହଁ, ଭଲ ହେଇଛି, ଭଲ ହେଇଛି। ନି ବିଲୁ? ହଁ, ଆଜ୍ଞା। ଖାଇଟା କଲୁସ୍ ନି ବିଲୁ, ଆଜି କେନ୍ତି ଖାଇଟା ତେବେ? ମଟନଟା ଟିକେ ଖାଇବା, ମଜାରେ ଯିବା। ओह यार, यार ये कितनी औसम है। ଠିକ୍ ଅଛି। ଏପଟେ ହେଇଯାଇଛି। ମାଲ ତ ସବୁ ଅଣା ହେଇଛି, ଏବେ ଖାଲି ଖାଇବାଟା ବାକି ଅଛି। ବାକି ଅଛି। ହଁ। ମାରି ପଳାଇବା ଆଉ। ହଁ, ସମସ୍ତେ ଆସନ୍ତୁ ନି କି? ହଁ, ସମସ୍ତେ ଆସନ୍ତୁ, ମାଇଝି ପିଲା, ପିଲା ଟୋକି ସବୁ। ହଁ, ସବୁ ଲୋକ ଆଇଲେ ତ ଖାଇକରି ମିଶି ବିଡ଼ି ଖାଇକରି ଯିବୁ ଆରେ ନି କି? ବୋଲି ଆସି ବସିଗାଲୁ ଅଛୁ ସବୁ ଲୋକ ଏତି। ଦେଖତି ରହିସା, ଚାକନା ସାଙ୍ଗେ ଟେକନା ଦେଖି ପାରତି ରହିସା। ସେଟା ହେଲାନି ଚାକନା, ଏଟା ହେଲାନି ଟେକନା, ଦେଖତି ରହିସା। ଆମର ସଲପ ବାଟେରି, ଏବେ ସଲପ ବାଟଲାନି, ଦେଖତି ରହିସା। ଆଜି ପୁରା ଭୟଙ୍କର ଖାଇବାର ଅଛି, ହେଲା। ଆଜି ଖାଇକରି ଡେଗାଇବାର ଅଛି। ଦେଖତି ରହିସା, ମକେ ମିଶା ଗୋଟେ ଗିଲାସ ଦେଇଦେଲା, ଏବେ ପୁରା ପିଇ କରି ଡୁଲୁବାର ଅଛି। ଆରି ଘରେ ଯାଇ ହବ ନାଇଁ। ମୋର ଗାଡ଼ି ତ ଆଦେ ଠିଆ କରିଦେଲି ଅଛି, ଗାଡ଼ି ମିଶା କେନ୍ତା କରି ନେବାର ହେଲେ ଜଣା ପଡ଼େ ନା। ଚିୟର୍ସ, ଚିୟର୍ସ। ଚିୟର୍ସ କର ଭାଇ। ସଲପ ଢୁକି ଦେଲିନି ଦେଖା। ହଁ, ନା ଭାଇ, ନା, ନା ଭାଇ, ନା। ସଲପ ବଢ଼ିଆ ଅଛେ, ଭୟଙ୍କର ମିଠା ଅଛେ, ମସ୍ତ ଲାଗଲାନି। ତୁମେ ମିଶା ଯଦି ପିଇବା ପାଇଁ ଚାହିଁଲାସ ନି ବୋଲେ ଆମର ଗାଁଏ ଭିଜିଟ କରା। ତାପରେ ତୁମେ ମିଶା ସଲପ ଆମର ପାରା ଢୁକସା ଦେଖା। ଏଟା କନ୍ତି ଭୋଜି କଲୁନି, ଯଦି ଜାଣବା ପାଇଁ ଇଚ୍ଛା ଯଦି ସିକୋ ଆପ୍ ଡାଉନଲୋଡ କର, ତାପରେ ଜାଣ। ଆମର ଆଡ଼ କାଉ ଦେଖତି ରହିସା, କେନ୍ତି ଆଡ଼ ଝିକଲାନି। ଆଡ଼ କାଉ। ପାକନା ଲୋକ ମାର ରେ। ଏବେ ମୁଇଁ ଭୋଜି ରାନ୍ଧବା ଲୋକେ ଉଠି ଆଇଲି ଅଛି। ଆମର ଗାଁର ଯେତ୍କି ଟିମ୍ ଅଛତ୍, ସବୁ ଲୋକ୍ ମିଶା ଖାଇବାକୁ ଉଠି ଆଇଲା ଅଛତ୍। ଟୋକି, ପିଲା, ମାଇଝି ସବୁ ଆଇଲା ଅଛତ୍। ମୁଇଁ ମିଶା ଗାଲି ନେବେ। ଗାଡ଼ି ଛାଡ଼ବା ଯାଇଥିଲି ତ, ତୁମେ ଟିକେ ଲେଟ୍ ହେଇଗଲା। ଆସିକରି ଦେ ବସିକରି ଖାଇଲେନି। ଦେଖାଇବି ରୁହ, କିଏ କିଏ ଆଇଲା ଅଛତ୍ ଖାଇଟା। ଯାଇ ଦେଖବା ପାଖେ। ଫାଇନାଲି ମୁଇଁ ଖାଇବା ପାଖେ ଆସି ପହଞ୍ଚି ଗଲି ଅଛି। ଦେଖତି ରହିସା, ଏ ବାଟେ ଭୟଙ୍କର ଦାଡ଼ିକେ ବସିକରି ଖାଇଲେନି। ଏ ବାଟେ ଦାଙ୍ଗଡ଼ି ମନ ମିଶା ଅଛ, ଦେଖତି ରହିସା, ଏ ବାଟେ ଆଗେ ଦନା ସବଦଲାଇନି ଖାଇବାକୁ ବୋଲି। ସମଧି। ଏ ବାଟେ ସବୁ ଲୋକ ତ ବସିକରି ଖାଇଲେନି, ଡକରା ଡକରି, ଦାଙ୍ଗଡ଼ି ଦାଙ୍ଗଡ଼ା, ସବୁ ଟୋକି ପିଲା ସବୁ ମିଶି ବିଡ଼ି ଆଜି ଖାଇବୁ ବୋଲି ଆଜି ଭାବୁଲୁ ଅଛୁ। ତ ସବୁ ଲୋକ ମିଶି ବିଡ଼ି ଖାଇବୁ ଆଜି। ଦେଖତି ରହିସା, ଏତି ସବୁ ଲୋକ ଛିଡ଼ା ହେଲା ଅଛ, କେତେ ଲୋକ ଖାଇବା ଲୋକ ଖାଇଲେନି ସବୁ ଲୋକ। କଣ, କଣ, କଣ? ଆରେ କଣ ହେଲା କି ରେ? ଆରେ ଗୀତ କଣ ଅଧାରୁ ବନ୍ଦ କଲ? ହାଁ? ହାଉଲେ ହାଉଲେ ଢଳୁଛି ତୋରେ, କି ଯାଦୁ ଅଛି ତୋ କଥାରେ। ସାରା ଜୀବନକୁ ଚାଲିବା ପାଇଁ ମୁଁ ପାଦ ଦେଲି ତୋ ରାସ୍ତାରେ। ସାନ ସାନ ଲୋକ ହେଇକରି ମିଶା ମଦ ଗିଲାସ ଧରି କରି ବସି ଦେଲା, ଦେଖତି ମିଶା ମଦ ଗିଲାସ। ଡାଲି ଯେମନ ମାଙ୍ଗପ ନା ରେ, କେ ମାଙ୍ଗପ ନା ରେ, ବନ ଖାଉ। ସୁଲୁଲୁଲୁଲୁ। ଆମର କୋରାପୁଟିଆ ଦେଶୀ ବାବୁ ତ ଭାତ ବାଢ଼ବାର ଲାଗି ପଡ଼ିଛନ୍ତି, ଦେଖି ପାରୁଥିବେ। ତାର ଲେଫ୍ଟ ହ୍ୟାଣ୍ଡ କି ରାଇଟ୍ ହ୍ୟାଣ୍ଡ, ଏବାଟେ ମୁଇଁ ଡାଲି ବାଟବାର। ଗୋଟେ ଲୋକ ଡାଲି, ଗୋଟେ ଲୋକ ଭାତ, ଗୋଟେ ଲୋକ ମଟନ, ଗୋଟେ ଲୋକ ଚିକେନ, ସବୁ ଆଇଟମ ଏଇଲା ଅଛି ଆଜି। ସବୁ ଲୋକ ମସ୍ତ କରି ଖାଇବା, ତାପରେ ଯିବା ଘରେ। ମୁରୁକି ତୋ ହସ କରୁଛି ବେହୋସ, ପଗଲା ହେଲି ତୋ ପାଇଁ ରେ। ଇଚ୍ଛା ତ ହଉଛି ଛାତିରୁ କାଢ଼ିକି ହୃଦୟ ଦେବି ତୋ ହାତରେ। କଥାରେ କାମରେ ପ୍ରେମରେ ମସ୍ତିରେ ସବୁଥିରେ ତୁ ପକ୍କା। ନାଇଁ ନାଇଁ ବୋଲି ଫସେ ମୁଁ ଗଲି, ଛାତିରେ ପଶିଲା ଝଟକା। ହଁ, ସପନରେ ମୋ ଯେବେଠୁ ଆସି ହେଲୁ ତୁ ହାଜର, ତୋ ନାଁରେ। ରିସା ଖଲି ନଅଟ ଲାଗିନେ ଆମର ଭାଇ ମନ ଦେଖା। କୋରାପୁଟିଆ ଦେଶୀ ବାବୁ ଆରି ଆମର ଭଣଜା ପିଲା ଗୋଟେ କେନ୍ତି କୁଡ଼ୁକା ଲୁଗା ଖାଇଲେନି। ଆମର ମାଲ ମିଶା ଦେ ଉଠି ଆଇଲା ଅଛି, ଦେଖତି ରହିସା। ଏଗୁଡ଼ା ଖାଇକରି ଘରେ ଯିବୁ। ଦେଖତି ରହିସା, ସବୁ ଲୋକ ଖାଇ ସାରିଲା ପରେ ଆମେ ଡେକ୍ଚି ପତ୍ର ମାଜି କରି ଏବେ ଘରେ ଗାଲୁନି, ଦେଖତି ରହିସା। ଆଜି ବହୁତ ଖୁସି ଲାଗଲା, ସବୁ ଲୋକ ଆସିକରି ମିଶି ବିଡ଼ି କରି ଖାଇଲୁ, ପିଲା ଟୋକି ମାଇଝି ସବୁ। क्या बोला तूने? ସବୁ ଡରା ଡକରି ସବୁ ଲୋକ ଆସି ମିଶିକରି ଖାଇଲୁ ତ ବହୁତ ଖୁସି ଲାଗଲା। ଆରି ଏବେ ଆମେ ଖାଇ ସାରିଲା ପରେ ଡେକ୍ଚି ପତ୍ର ମାଜାମୁଜି କରି ଏବେ ଘରେ ଗାଲୁନି, ଦେଖତି ରହିସା, ଡେକ୍ଚି ପତ୍ର ମିଶା ଦାରଲୁ ଅଛୁ। ହଉ, ରହିଲିନି, ଟାଟା। ओह यार, यार ये कितनी औसम है यार।